ହେ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ତ ସଭେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ ଆର୍ ମୁଇଁ ବି ଭଲ୍ ଅଛେଁ। ତ ଫାଇନାଲି ଗାଇସ୍, ଏବେ ଅଛେଁ ମୁଇଁ ଲାଞ୍ଜିଗଡ଼ ପ୍ଲାଟଫର୍ମରେ। କାଏଁଥିର୍ ଲାଗି ବୋଇଲେ ମୋକେ ନରସିଂହନାଥ ଏକ୍ସପ୍ଲୋର କରବା ଅଛେ, ହେତାର୍ ଲାଗି। ତ ଆଗକେ କାଣା କେନ୍ତା ହେବା, ଭିଡିଓରେ ଲାଷ୍ଟ ତକ୍ ଯୁଡ଼ି ରହ। ତ ଆଗକେ ଦେଖମା ମୁଇଁ କେନ୍ତା ସିଙ୍ଗଲ ଟ୍ରାଭେଲ କରମି। ତ ଚାଲ। ହେ ଗାଇସ୍, ଫାଇନାଲି ଏବେ ମୁଇଁ ନୂଆପଡ଼ାରେ ଅଛେଁ। ଆରୁ ଫେର୍ ଥରେ ମୋକେ ବସ୍ ଧରିକିନା ଯିବା ପଡ଼ବା, ତ ରାସ୍ତାକେ ଗଲା ପରେ ବସ୍ ନେ ଆମେ ଯିମା। ତ ଗାଇସ୍, ଦେଖିପାରୁଥିବ ନୂଆପଡ଼ା, ତମକେ ବୋର୍ଡଟା ଦେଖେଇ ଦଉଛେଁ। ତ ହେ ଗାଇସ୍, ପ୍ଲାଟଫର୍ମରୁ ମୁଇଁ ପଲେଇ ଆଇସି ରାସ୍ତାକେ, କାଏଁଥିର୍ ଲାଗି ବୋଇଲେ ମୋକେ ବସ୍ରେ ଯିବାର ଅଛେ, ହେତାର୍ ଲାଗି। ତ ଟିକେ ବେଲେ ଅଟକିଲା ପରେ ବସ୍ ବି ପଲେଇ ଆଇସି, ବସ୍ରେ ମୁଇଁ ସିଧା ପଲେଇ ଆଇସି ପାଇକମାଲ। ପାଇକମାଲରୁ ଏବେ ଯିମା ଆମେ ନରସିଂହନାଥ, ତ ଯିମା ଚାଲ। ତ ହେ ଗାଇସ୍, ନରସିଂହନାଥ ଯିବାର ରାସ୍ତାରେ ତ ପାଇକମାଲ ଏଇନା ଗୁଟେ ଗେଟ୍ ବନିଛେ, ଯେନ୍ଟା କି ତମେ ନୂଆ ଆସିଥିଲେ ବି ତମେ ଏଇ ଗେଟ୍କେ ଦେଖିକିନା ତମେ ଜାନି ପାରବ, ଆର୍ ତମେ ସିଧା ସିଧା ପଲାବ, ନରସିଂହନାଥ ପଲେଇ ଆସବା। ତ ହେ ଗାଇସ୍, ଏଇନା ମୁଇଁ 5 ମିନିଟ୍ ଅଟକିସି, ତ ଗାଡ଼ି ମଟର କିଛି ନାଇଁ ଆସତା, ତ ମୁଇଁ ଚାଲି ଚାଲି ଯାଇଥିସି। ତ ଫାଇନାଲି ଟିକେ ବେଲେ ଚାଲଲା ପରେ ବସ୍ ଗୁଟେ ପଲେଇ ଆଇସି, ବସ୍କେ ମୁଇଁ ଛେକ୍ସି ଆର୍ ମୁଇଁ ସିଧା ପଲେଇ ଆଇସି ନରସିଂହନାଥ। ତ ହେ ଗାଇସ୍, ଫାଇନାଲି ଦାଦା ମାନେ ପରେ ପୁରୀନୁ ଆସିଥିଲେ ବୋଧେ, ତ ମତେ ବସ୍ରେ ଲିଫ୍ଟ ଦେଲେ। ପଇସା କେତେ ଦେବି ବୋଲି ନା କହିଲା, କିଛି ବି କହି ନାଇଁ। ତ ଯିମା ଚାଲ, ତମକେ ଆଗକେ ଆଗକେ ମୁଇଁ ସବୁ ଦେଖାମି ମୋର୍ ସିଙ୍ଗଲ ଟ୍ରାଭେଲର କିଛି ଜିନିଷଟା। ତ ହେ ଗାଇସ୍, ଫାଇନାଲି ଟ୍ରେନ୍ ଆରୁ ବସ୍ରେ ମୁଇଁ ଜର୍ଣ୍ଣି କଲା ପରେ ଫାଇନାଲି ପହଞ୍ଚି ଯାଇଛେ ନରସିଂହନାଥକେ। ତ ଚାଲ, ଏବେ ବୁଲବାର୍ ଲାଗି ଯିମା ୱାଟରଫଲ୍କେ। ୱାଟରଫଲ୍କେ ବୁଲି ବୁଲା କିନା ଆସିକିନା ତା ପଛେ ଦର୍ଶନ ଟିକେ କର୍ମା। Bye bye guys. ତ ହେ ଗାଇସ୍, ଦେଖି ପାରୁଥିବ ଏଇଟା ଦୁଇଟା ଅଛେ ମିନି ୱାଟରଫଲ୍, ଆରୁ ଭିଉଟା କେନ୍ତା ଅଛେ ଯେ ତ କମେଣ୍ଟ ଗୁଟେ କରବାଟା ନାଇଁ ଭୁଲବ। ଆରୁ ଆଗକେ ଯିମା ଚାଲ, ତମକେ ଯେନ୍ଟା ଇନର ମେନ୍ ୱାଟରଫଲ୍ ସେଟା ବି ଦେଖାମି, ଆରୁ କିଛି ଜିନିଷ୍ ଭିଉଟା ବି ତମକେ ଦେଖବାକେ ମିଲବା, ତ ଭିଡିଓରେ ଲାଷ୍ଟ ତକ୍ ଯୁଡ଼ି ରହିଥ। ହେ ଗାଇସ୍, ଫାଇନାଲି ଏବେ ଆମେ ଉପରକେ ଯିମା। ଉପରକେ ଯିବାର ଆଗରୁ ତମେ ୱାଟରଫଲ୍ର ଭିଉ ଟିକେ ଚେକ୍ କରିଦିଅ, କେନ୍ତା ଲାଗଲା ଯେ କମେଣ୍ଟ ଗୁଟେ କରି ପକାବ। ତ ଯିମା ଚାଲ। ତ ହେ ଗାଇସ୍, ଫାଇନାଲି ଇଟା ମୁଇଁ ଉପର ସାଇଡ୍କେ ପହଞ୍ଚି ଯାଇଛେ। ଆଉ ଉପର ସାଇଡ୍ରୁ ଦେଖିପାରୁଥିବ ଭିଉଟା କିଛି ପ୍ରକାର ଅଛି, କେନ୍ତା ଲାଗଲା ଯେ କମେଣ୍ଟ ଗୁଟେ କରିଦିଅ। ଏଟା ଅଛେ ପଞ୍ଚପାଣ୍ଡବ। ତାପରେ ଭାଇମାନେ ଟିକେ କହିଲେ ଦେଖେଇ ଦିଅ ଆମକେ ଟିକେ ବୋଇଲେ, ତ ଭଲ୍ ଲାଗଲା ଭାଇ, ଦା ମାନେ ମିଶିକିନା। हाय दोस्त, कैसे हो आप लोग? ତ ବହୁତ ଭଲ୍ ଲାଗଲା। ଆର୍ ଭିଡିଓ ମାନେ ଦେଖ, ଭଲ୍ ଲାଗୁଛେ, ଲାଇକ୍, କମେଣ୍ଟ, ସେୟାର କର, ମକେ ବି ଫଲୋ କର। ଗାଧେଇ ଗୁଧା କିନା ସିଆଡ଼େ ଯିମା, ବାବା ଦର୍ଶନ ଟିକେ କର୍ମା। ତ ସିଆଡ଼େ ଆରୁ ତମକେ ଦେଖାମି ଗଲା ବେଲେ ଭଲସେ ଟିକେ ସବୁ ଜିନିଷ୍, ଗୁଟେ ଦୁଇଟା ଜିନିଷ୍ ଛାଣି ଦେଇଛେ ମୁଇଁ। ତ ଗାଇସ୍, ଟିକେ ଦେଖି ପାରୁଥିବ, ଏଇନା ଏବେ ମୁଇଁ ଗାଧେଇମି। ତ ଚାଲ ଫଟାଫଟ ଗାଧେଇକିନା ଯିମା। ତ ହେ ଗାଇସ୍, ଚାଲ ଆମେ ଗାଧବାର୍ ଲାଗି ଯିମା, ଗାଧେଇ ଗୁଧା କିନା ସିଆଡ଼େ ବୁଲବାର୍ ଲାଗି ଯିମା ଫେର୍, ଚାଲ। ପାଏନ୍ ଭିତରକେ ସମି ଦେଲା ଆଗେ ତ ମୋର୍ ଡିଲ୍ ଗାର୍ଡେନ୍ ଗାର୍ଡେନ୍ ହେଇଗଲା ଯେ ମୁଇଁ ଦୁଇ ତିନ୍ ବୁଡ଼୍ ଦେଇଦେନି। ମୁଇଁ ଗାଧେଇ ଗୁଧା ସାରଲା ପରେ ପଞ୍ଚୁ ପାଣ୍ଡବ ମାନକେ ଗୁଧେଇ ଦେନି। କାଏଁଥିର୍ ଲାଗି ବୋଇଲେ ମୁଇଁ ଯେ ଗାଧେମି ଆର୍ ପଞ୍ଚୁ ପାଣ୍ଡବ ମାନକେ ନାଇଁ ଗୁଧାଲେ ହେବା କେଁ? ଗାଇସ୍, ମୁଇଁ ଗାଧେଇ ଗୁଧା ସାରଲା, ଫ୍ରେଶ୍ ଲାଗଲା। ତାପରେ ତମକେ ମୁଇଁ ଏବେ ଦେଖାମି, ସିଆଡ଼େ ଶିବ ପାର୍ବତୀ ଅଛେ। ତ ଯାଇକିନା ପୂଜା ପୂଜି କରିକିନା ଯିମା, କାଏଁଥିର୍ ଲାଗି ବୋଇଲେ ମୁଇଁ ଟ୍ରେନ୍ରେ ଆସୁଛେ, ତ ଟ୍ରେନ୍ ଲେଟ୍ ହେଇଯିବା। ତ ଯିମା ଚାଲ। ତ ଗାଇସ୍, ଯେନ୍ଟା କହୁଥିଲି, ଏଇଟା ଦେଖି ପାରୁଥିବ, ଇଆଡ଼େ ଆମର ଏଇଟା ଅଛି, ଆରୁ ସିଆଡ଼େ ଯେନ୍ଟା ମୁଇଁ ଯେନ୍ଟା ଗାଧେଲି। ତ ହେ ଗାଇସ୍, ଗାଧେଇ ଗୁଧା କିନା ମୁଇଁ ଯାଉଛେ ଏବେ ଟେମ୍ପଲ୍ ଆଡ଼େ, ତ ଯିମା ଚାଲ। ତ ଦେଖି ପାରୁଥିବ, ପ୍ୟାଣ୍ଟ ସାର୍ଟ ପୁରା ଏକ୍ସଚେଞ୍ଜ କରିଦେଇ ସାରଲି ନା। ତ ତମକେ ମୁଇଁ ଆଗକେ ଆଗକେ ସବୁ ଦେଖଉଛେଁ, ତ ଭିଡିଓରେ ଏନ୍ତା ବନି ରହୁଥ। ମୁଇଁ ପହଞ୍ଚି ଗଲି ନା ଆମର୍ ମନ୍ଦିର ପାଖକେ, ତ ଭିଉଟା ତମକେ ଟିକେ ଦେଖେଇ ଦଉଛେ, କେନ୍ତା ଲାଗ୍ବା ଯେ ଟିକେ କମେଣ୍ଟ ଟିକେ କରି ପକାବ। ତ ଗାଇସ୍, ଭିଉଟା ଦେଖି ପାରୁଥିବ, କିଛି ପ୍ରକାର ଅଛେ। ଆଉ ତମକେ ୱାଟରଫଲ୍ ଟିକେ ଦେଖେଇ ଦେସି ରୁହ। ତ ଗାଇସ୍, ସେ ଭିତରେ ଅଛେ ହେଲା। ଆଉ ଏଇଟା ଗୋଟେ ମିନି ୱାଟରଫଲ୍ଟେ ଅଛେ। ତ ଯିମା ଚଲ ଏବେ ଦର୍ଶନ କରବାର୍ ଲାଗି। ତ ଗାଇସ୍, ଇନେ ବି ଗାଧା ଗାଧି କରଛନ୍, ଦେଖି ପାରୁଥିବ। ତ ହେ ଗାଇସ୍, ମୁଇଁ ପୂଜା କରିଯିମି ବୋଲି ଭାବୁଥିଲି ଯେ କେତେ ଲୋକ୍ ପୁରା ଭିଡ଼ ହେଇଯାଇଛନ୍, ତ ଟିକେ ଛାଣିକିନା ଆମେ ଯିମା, ପୂଜା ପୂଜି କର୍ମା। ତ ଗାଇସ୍, ଦେଖି ପାରୁଥିବ ଭିଉଟା କିଛି ପ୍ରକାର ଅଛେ। ତ ଏଇଟା ହଉଛେ ଆମର ସିଂହନାଥ ମନ୍ଦିର। ତ ହେ ଗାଇସ୍, ଚାଲ ନଡ଼ିଆ ଘିନବାର୍ ଲାଗି ଦୁକାନକେ ଯିମା। ତ ଫାଇନାଲି ଗାଇସ୍, ଇଟା ମୁଇଁ ନଡ଼ିଆ ଦୁକାନକେ ପହଞ୍ଚି ଗନି ନା। ଆର୍ ନଡ଼ିଆ ନୁଡ଼ି ଘିନିକିନା ଚାଲ ଜଲଦି ପୂଜା ପୂଜି କରବାର୍ ଲାଗି ଯିମା। କାଏଁଥିର୍ ଲାଗି ବୋଇଲେ ମକେ ଯିବାରଟା ବି ଲେଟ୍ ହେଇଯିବା, ହେତାର୍ ଲାଗି ଜଲଦି ଘିନି ଘୁନା କିନା ଯିମା। ବସ୍ ନେ ଯାଇକିନା ମକେ ଟ୍ରେନ୍ ନେ ଫେର୍ ଯିବାର୍ ଅଛେ। ତ ହେ ଗାଇସ୍, ଦେଖି ପାରୁଥିବେ, ଇଟା ମୁଇଁ ଯିବାର୍ ଲାଗି ବାହାରି ସାରିଲି ନଡ଼ିଆ ନୁଡ଼ି ଘିନିକିନା। ତ ଇଟା ହଉଛେ ଭିତରକେ ଏଣ୍ଟ୍ରି କରବାର୍ ଲାଗି ଇଟା ଗେଟ୍। ତ ଭିତରେ ଦେଖି ପାରୁଥିବେ, କିଛି ଇ ପ୍ରକାର ଅଛେ। ତ କେନ୍ତା ଲାଗୁଛେ ଭିଉ ମାନେ ଦେଖିକିନା ଯେ କମେଣ୍ଟ ଗୁଟେ କରବାଟା ନାଇଁ ଭୁଲବ। ଫାଇନାଲି ଗାଇସ୍, ମୁଇଁ ପୂଜା ପୂଜି ସରେଇକିନା ମୁଇଁ ବାହାରି ସାରିଲି ନା। ଭିତରେ କ୍ୟାମେରା ଏଲାଉ ନାଇଁ ଥାଏ ବୋଇଲେ ତ ମୁଇଁ ତମକେ ଦେଖେଇ ନାଇଁ ପାରି। ଇ କେତେଟା କ୍ଲିପ୍ ମାନେ ତମକେ ନାଇଁ ଦେଖେଇଛେ, ତ ଇଆଡ଼େ ମୁଇଁ ଦେଖାବାର୍ ଲାଗି ମୁଇଁ ପଲେଇ ଆସ୍ନି। ଆର୍ ଇଟା କାଣା ମାନେ ଯେ କମେଣ୍ଟ ଗୁଟେ କରି ପକାବ। ତ ଦେଖି ପାରୁଥିବ ଗାଇସ୍, କେନ୍ତା ବନା ହେଇଛେ, ଇଟା କାଁ କାଁଟା ମାନେ ବନା ହେଇଛେ, ଇଟା ଗୁଟେ ତମେ କମେଣ୍ଟ ଟିକେ କରବ। ଆରୁ ଇଟା ତ ଲାଗୁଛେ ଇଟା ରାବଣ ଏନ୍ତା ଲାଗ୍ସି, ଯେନ୍ ଜାନିଛ କନଫର୍ମ ତ କମେଣ୍ଟ କରବାଟା ନାଇଁ ଭୁଲବ। ତ ହଏ ଗାଇସ୍, ଇନେ ମୁଇଁ ଏଇସି ଆର୍ ଦେଖସି ଯେ ତ କୃଷ୍ଣ ମହାପ୍ରଭୁ ଏ ଗଛ ଉପରେ ଚଗେଇ ଦେଇଥିସନ୍, ତମେ ବି ଦେଖି ପାରୁଥିବ, ସେଟା ବି ଶୁଖା ଗଛ ଚଗେଇ ଦେଇଛନ୍। ଆରୁ ଇଆଡ଼େ କାଁ କାଣା ମାନେ ଅଛେ ଯେ ତମେ ଦେଖି ପାରୁଥିବ, ଇଟା ସେ ଗୋପୀ ମାନେ ବୋଧେ ଅଛନ୍। କାଣା ଯେ କମେଣ୍ଟ ଟିକେ କରି ପକାବ କେନ୍ ଜାନିଛ ବଇଲେ। ଆରେ ମାକଡ଼ କେ ତ ଦେଖ କେନ୍ତା ଖାଉଛେ ଯେ। ଫିର୍ ମୁଇଁ ପଲେଇ ସେଟା କାଁ ମନ୍ଦିର ଗୁଟେ ଦେଖମି ବୋଇଲି ଯେ ଇଟା ଆଗେ ବନ୍ଦ କରି ଦେଇଥିସନ୍। ତ ଦେଖି ପାରୁଥିବ, ତାଲା ବି ମାରା ହେଇଯାଇଛେ ଇନ। ମହାତ୍ମା ଗାନ୍ଧୀ ବୁଡ଼ା ଥିବାର ମୁଇଁ ଫଟୋ ଗୁଟେ ନେମି, ଏନ୍ତା ଗୁଟେ ହାବା କେଁ। ତ ଫଟୋ ଫୁଟା ଦୁଇଟା ହେଇକିନା ଚାଲ ଆମେ ପଲାମା। ଇନେ ନୃସିଂହନାଥ ଲେଖିଛେ, ଆମେ ନରସିଂହନାଥ ଆସୁଛୁ ଆର୍ ଆମେ ଫଟୋ ଗୁଟେ ଇନେ ନାଇଁ ହେଲେ ହବା କେଁ। ତ ଚାଲ ଫଟୋ ଫୁଟା ଗୁଟେ ହମା ଆର୍ ପଲାମା। ପୂଜା ପୂଜି ସରଲା ପରେ ଫେର୍ ମୁଇଁ କିନ୍ଦରି କୁନ୍ଦୁରା କିନା ଘରକେ ରିଟର୍ନ ହେବାର୍ ଲାଗି ମୁଇଁ ବାହାରି ଯାଇସି। ଫେର୍ ମୁଇଁ ଚାଲି ଚାଲି ଯାଉଥିସି, ମତେ ଲିଫ୍ଟ ଦିଅନ୍, ସେମାନେ ବି ଲିଫ୍ଟ ଆସିବେ ଯିବାର୍ ଲାଗି ବୋଲି। ଆକ୍ଚୁଆଲି ଦାଦା ଇନକେ ପଇସା ଦେବାର୍ ଲାଗି ଆସିଥିଲେ ଆରୁ ମକେ କହୁଛନ୍ ରହ ଟିକେ ଅଟକ, ଛାଡ଼ି ଦେଇଯିମି ବୋଲି ନା କହିଲେ। ତ ମୁଇଁ ହଁ ବୋଇଲି ଆର୍ ଇନା ଅଟକିଛେଁ, ତ ଯିମା ଆଗକେ। ମୁଇଁ ତମକେ ସବୁ ଏନ୍ତା ଦେଖାମି, ତମେ ଭିଡ଼ିଓରେ ଜୁଡ଼ି ରହିଥ। ତ ହେ ଗାଇସ୍, ଫାଇନାଲି ମକେ ଦାଦା ଇଟା ପାଇକମାଲରେ ଛାଡ଼ିଦେଲା। ସେମାନେ ତାକର୍ ଏମର୍ଜେନ୍ସି କାଣା ଗୁଟେ କାମ୍ ପଡ଼ଲା କି ଡାଇରେକ୍ଟ ପଲାଲେ, ମୋର୍ ସାଙ୍ଗେ ଭଲସେ ଟିକେ କଥା ବି ନାଇଁ ହେଇପାରି। ତ କିଛି କଥା ନାଇଁ ସେ ଭାଇ, ନାଇଁ ଜାନଲା ଲୋକ୍ ଗୁଟେ ଏତ୍କି ହେଲ୍ପ କରବାଟା ବଡ଼୍ ଜିନିଷ୍ ଆରୁ ବେଶୀ ଖୁସି ଲାଗଲା। ତ ଯିମା ଚାଲ। ଫାଇନାଲି ଗାଇସ୍, ମୁଇଁ ଫାଟକଲିକେ ପହଞ୍ଚି ଗଲି ନା, ଇନୁନ୍ ମକେ 200 କିଲୋମିଟର ଚାଲିକିନା ଯିବାର ଅଛେ, ଯେନ୍ଟା କି ପ୍ଲାଟଫର୍ମ କେ ଯିମି। ତ ଯିମା ଚାଲ। ତ ଫାଇନାଲି ଗାଇସ୍, ମୁଇଁ ପ୍ଲାଟଫର୍ମ କେ ପହଞ୍ଚିଛି ଆର୍ 10-15 ମିନିଟ୍ ବାକି ମୁଇଁ ୱେଟ୍ କଲା ପରେ ବର୍ଷା ଗୋଟେ ଦଣ୍ଡ ମାରିଛି, ତ ମୁଇଁ ଏବେ ଭିଜି ଯାଇସି। ଖତରନାକ ଗାଇସ୍, କେନ୍ତା ବର୍ଷା, ଘୁଡ଼ଘୁଡ଼ି ସାଉଣ୍ଡ ବି ଶୁନି ପାରୁଥିବ, କେନ୍ତା ଚାଲିଛେ। ତ କରିବ୍ 2 ଘଣ୍ଟା ୱେଟ୍ କଲାକେ ଗାଇସ୍, ଫାଇନାଲି ଟ୍ରେନ୍ ପହଞ୍ଚି ଗଲା ନା। ତ ଚାଲ ଯିମା। ତ ଫାଇନାଲି ଗାଇସ୍, କରିବ୍ 3 ଘଣ୍ଟା ଟ୍ରେନ୍ ସଫର କରି ସାରଲା ପରେ ମୁଇଁ ପହଞ୍ଚି ଯାଇସି ଲାଞ୍ଜିଗଡ଼ ରୋଡ କେ। ଆଜିର୍ ଟ୍ରାଭେଲିଂ ଭ୍ଲଗ୍ ଏତ୍କି ଏକା ଥିଲା। ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ ଗୁଟେ କରିଦେବା, ତମର ଭାଇକେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ତ ମିଲମା ଆର୍ ଏନ୍ତା କେନ୍ସି ନେକ୍ସଟ ଭ୍ଲଗ୍ କେ ସାଥ୍। Bye bye guys.